Happy New Year! Happy New Year! Hello friends, good evening. ଏଖେନ୍ ଆମର ରନ୍ଧାରନ୍ଧି ଷ୍ଟାର୍ଟ ହେଇଗଲାନ। ଟୁକୁର ବି ଦେହ ଟିକେ ଏଖେନ୍ ଟିକେ ଭଲ୍ ଲାଗୁଛେ। ଏଖେନ୍ ଟିକେ ଖେଲୁଛନ୍ ଛୁଆମାନେ। ରାଇତ ତା ଜର୍ ହେଇଯାଇଥିଲା। ଆମେ କିଛି ଭିଡ଼ିଓ କରି ନି ପାରି ସେଇ ଲାଗି। ଆଉ ଟୁନି ଏଖେନ୍ ରାନ୍ଧୁଛେ, ଦେଖି ପାରୁଥିବେ। ଆଲୁ ଭଜା ହଉଛେ ନା? ଟୁନି କାଏଁ କହେବି କହୁଛେ। କାଏଁ ବନବା? ବଡ଼ି ବନାବି କହୁଛେ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ସମସ୍ତଙ୍କୁ ହାପି ନ୍ୟୁ ଇୟର। ସକାଲୁ ଭିଡ଼ିଓ ନି କରି, ବାବୁର ଦେହ ଭଲ୍ ନି ଥାଇ, କାଲ୍ ରାତି ବି ଆଉ ସକାଲେ ବି ଖାଲି କେଁ କେଁ ହଉଛେ, ହେଥିର୍ ଲାଗି। ଆଉ ଏଖେନ୍ ବି ଫେର୍ ତାକେ ଟିକେ ଜର୍ ଜର୍ ଫେର୍ ଧରଲାନ, ଏଖେନ୍ ଖୁଆଇ ଖୁଆ କରି ଓଷ ଫେର୍ ଦେଇଦେବି। ତ ଠିକ୍ ଅଛେ, ଦେଖୁନ୍, ଆଉ ଆମେ କାଁ କାଁ ବନଉଛୁଁ। କାଁ ବନାମୁ, କାଁ ରୁଟି ଆଉ ଭଜା ବନଉଛୁଁ। ରୁଟି ନି, ପୁଡ଼ି। ପୁଡ଼ି ବନା ହେବା। ଅଟା କେଚି ଦେଇଥିଲି। ନୂଆ ବର୍ଷର କିଛି ଭିଡ଼ିଓ ଆମେ କରି ନି ପାରନୁ। ଏଟା 2 ଦିନର ଭିଡ଼ିଓ ଆମେ ଏକା ସାଙ୍ଗେ ଛାଡ଼ି ଦଉଛୁଁ। ଭିଡ଼ିଓ ଭଲ ଲାଇକ୍, ସେୟାର, ସବସ୍କ୍ରାଇବ୍ ବି କରି। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରେ ଆପଣମାନେ ଭଲ୍ ଥିବେ, ଆମେ ଭଲ୍ ଅଛୁଁ। ପୁଣି ଥରେ ସ୍ୱାଗତ ଆପଣଙ୍କୁ ଆମର ଛୋଟିଆ ବ୍ଲଗ୍ରେ। ମାର୍କେଟ ଯାଇଥିଲି, ଏଟା ମାର୍କେଟ ଟିକେ ସବଜି ଆନିଛେ। ଦେଖିପାରୁଥିବେ, ଟୁକୁ ଧରିଛେ ସାରୁ। ଟୁକୁ ବହୁତ ଥଣ୍ଡା ହେଇଯାଇଛେ। ଥଣ୍ଡା, ଜର୍ ଏଇଟା କମିଛେ, ଜର୍ ବହୁତ ହେଇଯାଇଥିଲା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ଆଉ କାଁ କାଁ ସବଜି ଆନଲି ଆମେ ଦେଖାଉଛେ ଏଖେନ୍। କାଁ କାଁ ଅନା ହେଇଛେ ଟିକେ? ଆଲୁ। ଆଲୁ। ଫୁଲକୋବି। ଫୁଲକୋବି ଗୋଟେ ଅଛି ନା? କେତେ ଲେଖା? ଫୁଲକୋବି 40। ଏଇଟା ରଖ ବେଟା, ଏଇଟା ଏଇନେ ଉଠେଇକି ରଖ। ବନ୍ଧାକୋବି 30। ଏଇଟା 40, 30। ଏଇଟା ନେ, ଏଇଟା ବିଲାତି ରଖ। ଦେଖ ପଥର। ପଥର ମିଳିଛି। ନି ପାରବା, ହେଟା ପାରୁଛୁ ତ। ଦେଖୁନ୍ ଆମ ଧନିଆ ପତର। ଏନ୍ତା ପାନିରେ ଟିକେ ରଖିଲେ ବେଶୀ ଦିନ ରହେ। ହେଇଗଲା ଯତ୍ନା ସଉଟା, ଶାଗ ସବଜି। ଆଉ ଫିକଲୁ। ଦେଖିପାରୁଥିବେ, ସବଜି ଆମର କଟା ହେଇଗଲାନ। କାଁ କାଁ ଦିଆହେଇଛେ ଟୁନି କହିଦେ। ଆଲୁ ଦିଆହେଇଛେ, ମଟର, ଡକେଲା ଆଉ ଫୁଲକୋବି, ବାସ୍ ଏତ୍କି। ମିକ୍ସ ତରକାରୀ ହେବା। ମିକ୍ସ, ହଁ। ମିକ୍ସ ତରକାରୀ ହେବା। ଏଟା କାଁ ଗ୍ରାଇଣ୍ଡିଙ୍ଗ ହେଇଛେ? ଏଟା ହଉଛେ ଟମାଟର ଆଉ ମର୍ଚି, କଞ୍ଚା ମର୍ଚି। ଗ୍ରାଇଣ୍ଡିଙ୍ଗ କରାହେଇଛେ। ଏଖେନ୍ ଟିକେ ତେଲ୍। ଦେଖିପାରୁଥିବେ, ଟମାଟର ଆଉ ମିର୍ଚାର ଗ୍ରାଇଣ୍ଡିଙ୍ଗ କରାହେଇଛେ। ହାଲକା ଟିକେ ଭଜା ହେବା। ହଳଦୀ ଦେବି। ଇଟା ଗୁଟେ ସିକ୍ରେଟ ମସଲା ହେ, ମୋର୍ ସିକ୍ରେଟ। ମିକ୍ସ ମସଲା ବନେଇକି। ସବୁ ମିଶେଇକରି ବନା ହେଇଛେ। ଦେଖ, ରଙ୍ଗଟା ପୁରା ଚେଞ୍ଜ ହେଇଗଲା। ବଢ଼ିଆ ସେ ଟିକେ ଭାଜିଦେମା। ଚିପକୁଛି ପୁରା। ଆଉ ଥରେ ରଗଡ଼ୁ ଜୋରସେ। ଟୁକୁ ଏଟା ହାତ ଧୋଇ ଯାଉଛି ନା? ଏନ୍ତା, ଏନ୍ତା, ଦୁଇ ହାତେ ଘସ ଏନ୍ତା। ଆଉ ମାମା ଟିକେ ପାଏନ୍ ବି ଦେ ମେର। ହଁ, ଘସି ସାର, ହଁ। ହଁ, ଏଖେନ୍ ମାମା ଟିକେ। ଆଉ ଥରେ ଘସ, ଘସ। ଟୁକୁ ଏଟା ହାତ ଧୋଇ ଯାଉଛି। ତଲେ ନି ବୁଡ଼ା। ଭୋଗ ଖାଇବୁ ନା ଟୁକୁ? ମଇଲା ହେଲା ରେ ବାବା। ହେଲା? ଚଲୋ। ଯା, ପୁଛି ହବୁ ଯା। ଟିଟୁ ଟୁକୁ ଏଟା ଭୋଗ ଖାଉଛନ୍। ସକାଲେ ପୂଜା କରିଦେଇଥିଲି, ଆଉ ଟିକେ ଭୋଗ ରଖିଦେଇଥିଲି। କାଁ ହଉଛି ଏଟା? କାଁ ହୁଆ, କାଁ ଏଟା? ମାମା ଗେଲ କରୁଛି। ଦେଖିପାରୁଥିବେ, ମସଲା ରେଡି ହେଇଗଲାନ ଆମର। ଏଖେନ୍ ଘାଣ୍ଟି ଦେମା ବଢ଼ିଆ ସେ, ଟିକେ ଭାଜି ହଉ, ଢାପି ଦେବି। ସିଝି ଯାଉ, ସିଝିଲା ପରେ ହେବା ଆମର ତରକାରୀ। ହେଇଗଲା। ଆଉ ଟିକେ ସିଝିଯିବ ନା? ତୁମି ଆଡ଼େ ପାପଡ଼ ଛାଣଲାନ। ପାପଡ଼ ନା ଆଉ। ଆଉ ଟୁକୁ ଆଡ଼େ ଖାଉଛେ ନା ଟୁକୁ? ଦେଖୁନ୍ ଆମର ପାପଡ଼। ଆଜି ହେବା ତରକାରୀ ଆଉ ପାପଡ଼ ତମ୍ ନା। ଗରମ, ଭାଗ, ଭାଗ ପାନି। ସିଝିଗଲା। ତୁନ୍ ହେଇଗଲା ରେଡି। ଖାଇମା ଏଖେନ୍। ଝୋଲ୍ ନଥିବା, ଆଉ କିଛି ନି ନା, ତରକାରୀ ଖାଲି କରାହେଇଛେ। ଚାଲୁନ୍ ଏଖେନ୍ ଖାଇବା ଭାତ। ଟୁକୁ ଖାଇବା। ଭୋକ ଲାଗୁଛେ। ଦିଶୁଛେ? ଦେଖୁନ୍ ଆମର ତୁନ୍। ଟମାଟର କେଚା ହେଇଛେ। କଞ୍ଚା ମିର୍ଚା ଆଉ ଟମାଟର। ଆଉ ପାପଡ଼ର ହାଲତ କାଁ କରିଛେ ଟୁକୁ। ପାପଡ଼ କାଁ କରିଦେଇଛେ ଦେଖି ପାରୁଥିବେ, ସବୁ ଫାଡ଼ି ପୁରା ଭଙ୍ଗେଇ ଦେଲା ପୁରା। ଠିକ୍ ଅଛେ, ଖାଇସାରୁଁ, ଖାଇସାରିଲା ପରେ ଭିଡ଼ିଓ ଅଲଗା କିଛି ବନାମୁ ନା। ସର୍ଟ ଭିଡ଼ିଓକେ ବି ଦେଖିବେ ଟିକେ, ଭଲ୍ ଲାଗଲେ କମେଣ୍ଟ କରବେ ଟିକେ। Hello friends, good evening. ଦେଖିପାରୁଥିବେ, ସନ୍ଧ୍ୟାରେ ଏଖେନ୍ ଆମର ବନୁଛେ କାଁ? ପକୋଡ଼ି। କୋବି ପକୋଡ଼ି। ଫୁଲକୋବିରେ ପକୋଡ଼ି ବନା ହେବା। ଦୁଇ ପ୍ରକାର ପକୋଡ଼ି ବନାମୁ ଆଇଜ୍। ଏଟା ଫୁଲକୋବିର ପକୋଡ଼ି, ଆଉ ଇଆଡ଼େ ଆଲୁ ଆଉ ପିଆଜ କଟା ହେଇଛେ, ଆଲୁ ପିଆଜର ପକୋଡ଼ି ବନବା। ଆଉ ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ଟୁନି କେନ୍ତା ପକୋଡ଼ି ବନାବା ଆମେ ଦେଖାମୁ। ଟୁନି ଚାଲିଛେ ଏଖେନ୍ ଫୁଲକୋବି କଟା। ଭଲସେ ବାଛିକ୍ ପଡ଼ବା, ପୋକ୍ ପୁକା ଥିମେ। ନି ନା ପୋକ୍, ବହୁତ ସୁନ୍ଦର ଅଛେ। ପୋକ୍ ନି ନା କହୁଛେ। ପୋକ୍ ନି ନା, ବହୁତ ବଢ଼ିଆ ଅଛେ, ସୁନ୍ଦର ପୁରା। ଏନ୍ତା ଫୁଲକୋବି ବହୁତ ଭଲ ଲାଗ୍ସି। ତାଜା। ଫୁଲକୋବି ହିଁ ବହୁତ ଭଲ ଲାଗେ ମକେ। ଛୋଟ ଛୋଟ କରିଦେମି, ନାଇଁ ତ ନି ସିଝବା। ଟିକେ ରେଟ୍ କମ୍ ହେଲା ଖନେ ଏଟା ଆନିଛୁ ଆମେ। 40 ଟଙ୍କା, ଥରେ ଘିନିଥିନୁ 60 ଟଙ୍କା କେଜି, ଦେଖା ନା? ହଁ। ମଝିରେ ଆନିଥିନୁ 60 ଟଙ୍କା କେଜି, ଏଟା ଟିକେ କମି ଯାଇଛେ ରେଟ୍। ହେଇଗଲା କଟାକୁଟି। ଚલો ବନାମା। ଦେଖୁନ୍, କୋବି କଟା ସରଲାନ। ଦେଖୁନ୍। ଦେଖୁନ୍, ସବଜି ଧୁଆ ଧୁଆ ତ ଦେଇଦେଲି, ଧୁଇ ଧୁଆ କରି। ଆଉ ବେସନ ଦେଇ ଦେଇଛେଁ, ଟିକେ ସୁଡ଼ା ଦେମା, ଖାଇବାର ସୁଡ଼ା। ଟିକେ ପୁରା ଦିଆହେବା। ତାପରେ ଦେମା ନୁନ୍, ନିଜର ଅନୁସାରେ ସ୍ୱାଦ ଯେନ୍ତା ଲାଗ୍ବା, ସ୍ୱାଦ ଅନୁସାରେ। ଆମେ ଟିକେ ହେଇଗଲା, ଦେମା ପାନି। ଦେଖୁନ୍, ଭଲସେ ଏଟା ମିକ୍ସ କରାହେବା। ସବଜି ଗା ବି ଅଛେ, ଆଲୁ ଆଉ ଫୁଲକୋବି ଦିଆ ହେଇଛେ। ଫୁଲକୋବି ବି ଦେଇ ଦେଇଥିଲି ସାଙ୍ଗରେ। ଏଇଟା ଏନ୍ତା କରିକିରି ଗୋଟେ ଗୋଟେ ଏଇଟା ପକାବି। ସାଙ୍ଗରେ ସବୁ ଆମେ ଦେଇ ଦେଇଛୁ। ଟିକେ ଲାଗିବ। ଦେଖୁନ୍, ଆମର୍ ବେସନ ରେଡି ହେଇଗଲାନ। ଧନିଆ ପତର ବି ଟିକେ ଦେଇ ଦେଇଛେଁ। ଭୁଲି ଯାଇଥିଲି, ଧନିଆ ପତର ଦେଇ ଥିଲା, ଦେଇଦେଲି, ଛାଣିଦେଲି। ବାସ୍, ଏଖେନ୍ ବନାମା ପକୋଡ଼ି। ଇଆଡ଼େ ତେଲ୍ ଆମର ଗରମ ହେଇଗଲା। ଦେଖିପାରୁଥିବେ, କୋବି ପକୋଡ଼ାରେ ବନା ଚାଲିଛେ ଆମର୍। ପକୋଡ଼ା। କୋବି ପକୋଡ଼ି। ହେଁ? କୋବି ବେଶୀ ନି ଥାଇ, ଅଧା ରାନ୍ଧିଥିଲି ସକାଲେ, ହେଥିଲାଗି କମ୍ ହେଇଛେ। ଦେଖୁନ୍, ହେଇଗଲା ପକୋଡ଼ି। ଘରେ ଦେମା। ସିଝେଇନି, ଡାଇରେକ୍ଟ କଞ୍ଚାଟା ହିଁ ଛାନିଛେ ବେସନରେ ଗୁଲିକିରି। ଦେଖୁଁ ସିଝିଛେ କି ନି ସିଝି। ସିଝି ଯାଇଥିବା। ଆଗରୁ ବି ମୁଇଁ ଥରେ ବନେଇଥିଲି, ସିଝି ଯାଇଥିଲା। ଦେଖୁଁ ଏଖେନ୍। ଦେଖୁନ୍, ଆମର ପକୋଡ଼ି ରେଡି। ଏଟା ଆଲୁ ଆଉ ପିଆଜ ପକୋଡ଼ି। ଭଲ୍ ଲାଗେ, ବହୁତ ଟେଷ୍ଟ ଲାଗେ ନା। ଆଉ ଥରେ ବନେଇଛୁଁ। ଆଲୁ ଛୋଟ ଛୋଟ କାଟି ଦେଇଥିଲି, ଆଉ ଦେଇ ଦେଇଛି। ଫୁଲବା, ଚେପା ଚେପା ହେଇଗଲା। ଆମେ ଖାଇ ପିଇ ସାରିଦେନୁ, ଏଖେନ୍ ଶୋଇମୁ। 10:30 ହେଇଗଲାନ। ପକୋଡ଼ି ବେଶୀ ବନା ହେଇଥିଲା, ହେଲେ ଭାତ ତ ନି ଖାଇନୁ। ହଜମ ହେବା ନି। ପେଟ ଭରି ଗଲା ପୁରା ସେଇଥିରେ ହିଁ। ନା ବେଟା, ଟୁକୁ ପକୋଡ଼ି ଖାଇଦେଲୁ ନା? ଭଲ ବନିଥିଲା କି ନି ବୋ, ଦେ ଧରିକି? ଭଲ ବନିଥିଲା ନା? ଟେଷ୍ଟି କହିଦେ। ଟିଟୁ, आ जाओ। ଟେଷ୍ଟି। ଠିକ୍ ଅଛେ, ଭିଡିଓକେ ଆମେ ଏଇଠି ରଖୁଛୁଁ। ଭିଡିଓ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ପୁଣି ଦେଖା ହବ ନେକ୍ସଟ ଭିଡିଓରେ। ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ବାଏ ବାଏ। ଏଇ, ରୁକ, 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 ରୁକ। କାଁ ଯେନ୍ତା ହଉଛୁ? ସେ ମୋବାଇଲ। ବାଏ ବାଏ କରିଦିଅ, ବାଏ କରିଦିଅ, ବାଏ କରିଦିଅ। ଆରେ ବାଏ କରିଦିଅ, ବାଏ କରିଦିଅ। ବାଏ କରିଦିଅ। ଟୁକୁ, ବାଏ କରିଦେ ଟିକେ। ହେଟା ଟୁକୁ କେ ବି ଖୁଆ ଦଉଛି।